ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଇଟା ଦେଖୁନ୍, ସକାଲର୍ ଟାଇମ୍। ମୁଇଁ ଆଜି ସକାଲୁ ସକାଲୁ ଆପଣମାନକେ ମୋର୍ ଦୁକାନକେ ନେଇକିନା ପଲେଇ ଆସିଛେଁ। ମୁଇଁ ଆଜି ସକାଲୁ ମୋର୍ ଟିଫିନ୍ ଫିଫିନ୍ ସବୁ ସରଲା ପରେ ମୁଇଁ ଆଜି ଦୁକାନେ ଅଛେଁ। ଆଉ ଜଲ୍ଦି ଟିକେ ମୁଇଁ କାମ୍ ସରେଇ ଦେଇକିନା ଦୁକାନକେ ଆସିଥିଲି, କାଏଁଯେ କି ହଜବେଣ୍ଡ ଆଜି ବାହାରକେ ଯିବାର ଥିଲା। ତ ଦେଖୁନ୍, ଆପଣ ଦୁକାନର ହାଲତ ଦେଖିକିନା ଜାଣି ପାରୁଥିବେ ନା, ମୁଇଁ ଦୁକାନ କେତେ ଭିଡ଼ ଥିଲା ଆଜି ସକାଲୁ। ମୁଇଁ ଯେତେବେଲେ କଷ୍ଟମର୍ ଥିସନ୍, ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରି ନାଇଁ ପାରେ, ମୁଇଁ କାଏଁଯେ ଭିଡ଼ିଓ ସୁଟ୍ କରି ନାଇଁ ପାରେ। ତ ଇଟା ଦେଖୁନ୍, ଯେତେବେଲେ ସବୁ କଷ୍ଟମର୍ ମାନେ ଯାଇସାରଲେ, ଟିକେ ଖାଲି ହେଇଗଲା ଦୁକାନ, ହେତ୍କି ବେଲେ ଇଟା 12 ବାଜି ଯାଇଥିଲା ନା। ମୁଇଁ ସବୁ କପଡ଼ା ମାନକେ ସାଇଜ୍ କରୁଛେଁ, ସବୁ କାଉଣ୍ଟର ପୁରା ଫୁଲ୍ ଥିଲା କପଡ଼ା। ଆଉ ଯଦି ଏବେ ସାଇଜ୍ କରି ନାଇଁ ରଖବି, ତାହେଲେ ଆଉ ଫେର୍ ଉପର ବେଲା ସବୁ ଦୁକାନ ଖୋଲଲା ପରେ ଫେର୍ ରଖବାର୍ ଲାଗି ପଡ଼ବା। ଆମେ କାଣା କି 1:30 ହେଲେ ଦୁକାନ ବନ୍ଦ କରିଦେସୁଁ, 1:30, 2 ବଜା ଆଡ଼େ। ତାପରେ ଖାନା ପିନା କରିକିନା ଟିକେ ରେଷ୍ଟ ନେସୁଁ। ତାପରେ 3:30 ହେଲେ ଫେର୍ ଦୁକାନ ଖୋଲସୁଁ। ତ ଇଟା ଦେଖୁନ୍, ଯଦି ଏବେ ନାଇଁ ରଖବି ତ ସେତେବେଳେ ଉଠିକିନା ଆସିକିନା ସବୁ ରଖଲା ବେଳକୁ ବହୁତ ଟାୟାର୍ଡ଼ ଲାଗୁଥିସି, ସେ ଟାଇମ୍ରେ ରଖି ନାଇଁ ହୁଏ। ତ ମୁଇଁ ଫାର୍ଷ୍ଟ ସବୁ ସାଇଜ୍ କରିଦେବି, ତାପରେ ଯାଇକିନା ରନ୍ଧାବଢ଼ା କରବି। 12 ବାଜିଛେ, ଏନ୍ତା ତ 2, 2:30 ନାଇଁ ବାଜଲେ ବି ଆମର୍ ଖାନା ଖୁନି ନାଇଁ ହୁଏ। ତ ଇଟା ଦେଖୁନ୍, ମୁଇଁ ସବୁ ସାଇଜ୍ କରି କରି ରଖି ଦଉଛେଁ। ହେ ଉପରକୁ ପୁରା 12:30 ହେଇଗଲା। ଆଉ 12:30ରୁ ତାପରେ ମୁଇଁ ଆସିକିନା ମୋର୍ ରନ୍ଧାବଢ଼ା ଷ୍ଟାର୍ଟ କଲି। ତ ଦେଖୁନ୍, ଇଟା ସକାଳୁ ଟିଫିନ୍ ଫିଫିନ୍ ବନେଇକିନା ଯେତେବେଳେ ମୁଇଁ ଦୁକାନକେ ଗଲି, ଦୁକାନେ ଯେତେବେଳେ କଷ୍ଟମର୍ ପଲେଇ ଆସ୍ଲେ, ତ ମୁଇଁ ନିକେ ରନ୍ଧାଘର୍ ଆରୁ ସଫା କରି ନାଇଁ ପାରଲି। ସକାଳ ଟାଇମ୍ରେ ଟିଫିନ୍ ବନେଇ ସାରଲା ପରେ ତ ଆମର୍ କିଚେନ୍ ପୁରା ଅବସ୍ଥା ହେଇଥିସି, ଇଟା ସବୁ ହାଉସ୍ ୱାଇଫ୍ ମାନେ ଜାଣୁଥିବେ କିଚେନ୍ର ହାଲତ କାଣା ହେଇଥିସି। ମୁଇଁ ଯେତେବେଳେ ଆସ୍ଲି, ଏନ୍ତା ହେଇଥିଲା ଯେ ମତେ ରାନ୍ଧବାର୍ ଲାଗି ବି ଇଚ୍ଛା ନାଇଁ ଲାଗ୍ଲା। ଫାର୍ଷ୍ଟ ମୁଇଁ ଦେଖୁଛନ୍ ଆପଣମାନେ, ଗ୍ୟାସ୍ରେ ମୁଇଁ ଭାତ୍ ଟିକେ ଆର୍ ଡାଲି ଟିକେ ବସେଇ ଦେଇଛେଁ, ଆଉ ଇଟା ମୁଇଁ ସବୁଆଡ଼େ ସାଇଜ୍ କରୁଛେଁ। ବାସନ୍ ଫାସନ୍ ସବୁ ସକାଳୁ ମାଜିକିନା ଆଣିକିନା ରଖିଦେଇଥିଲେ, ତାକେ ଫେର୍ ବାସନ୍ ଷ୍ଟାଣ୍ଡରେ ରଖ୍ସି। ଆଉ ନାଇହେଲେ ସେ ବାସନ୍ ମାନେ ଗୁଟେ ଡାଲାରେ ତଲେ ରହିଥିଲେ ବି ଭଲ୍ ନାଇଁ ଲାଗେ। ସବୁ ସାଇଜ୍ କିନା ରଖ୍ସି, କାଉଣ୍ଟର ଟପ୍ ସାଇଜ୍ କର୍ସି। ଆଉ ସକାଳୁ ଚା ବନେଇଥିସୁଁ, ସବୁ ଜିନିଷ୍, ଚା ଡବା, ଚିନି ଡବା, ସବୁ ଜିନିଷ୍ ତାର୍ ମାନେ କାଉଣ୍ଟର ଟପ୍ ଉପରେ ଥିସି। ଏଟା ଦେଖନ୍, ମୁଇଁ ରନ୍ଧାଘର୍ ସଫା କରବା ସାଙ୍ଗେ ସାଙ୍ଗେ ମୋର୍ ରନ୍ଧାବଢ଼ା ବି ମୁଇଁ ସରାବି। ଆଉ ରନ୍ଧାବଢ଼ା ସରଲା ପରେ ତ ଆମର୍ ଖାନା ଟାଇମ୍ ହେଇଯିବା, ଆମେ ଖାନା ପିନା କରିଦେମୁ, ତାପରେ ଟିକେ ରେଷ୍ଟ ନେସି। ତ ସେ ଟାଇମ୍ର ଭିଡ଼ିଓ ମୁଇଁ ଆପଣମାନକେ ଆଉ କିଛି ଦେଖେଇ ନାଇଁ ପାରେ। ତାପରେ ମୁଇଁ ଦେଖାବି ଆପଣମାନକେ, ସନ୍ଧ୍ୟା ଟାଇମ୍ରୁ ଫେର୍ ଷ୍ଟାର୍ଟ କରବି ଇନେ। ତ ଆପଣମାନେ ଦେଖନ୍, ଏତ୍କି ମୁଇଁ ଯେନ୍ କରୁଛେଁ, ଆପଣମାନେ ବି କାଣା ଏନ୍ତା ଘରେ ସବୁ ହାଉସ୍ ୱାଇଫ୍ ମାନେ ବି କାଣା ଏନ୍ତା ଏକା କାମ୍ କରସନ୍ କି ଆପଣମାନଙ୍କର୍ ଟାଇମ୍ ଟେବୁଲ୍ ଆଉ କେନ୍ତା ଅଲଗା ଥିସି, ତ ମତେ ପ୍ଲିଜ୍ କମେଣ୍ଟରେ କହେବେ କି ମତେ ଯଦି କିନା ଆର୍ କେନ୍ ଟାଇମ୍ରେ କାଣା ଇ ଭିତରେ ଏଡ଼୍ କରବାର୍ ଅଛେ, ତ ମତେ ବି ସେଟା ବି କହେବେ। ତ ମୁଇଁ ନିଶ୍ଚୟ ସେଟା ଯଦି ମତେ ସୁବିଧା ହେବା ବେଲେ କରବି। ଆଉ ହେନ୍ତା ବି ନାଇଁଥେ ଯେ ସମସ୍ତଙ୍କର୍ କାମ୍ ସମାନ ଥିସି ବୋଲିକିନା। ଆଉ କିଏ କେନ୍ ହିସାବରେ ଟାଇମ୍ ମ୍ୟାନେଜମେଣ୍ଟ କରସନ୍, ମତେ ପ୍ଲିଜ୍ ଆପଣମାନଙ୍କର୍ କାମ୍ ଟିକେ ମୋର୍ ସାଙ୍ଗେ ସେୟାର କରବେ ଆଉ ମତେ କମେଣ୍ଟରେ ବତାବେ। ଇଟା ଦେଖ, ଫେର୍ ସନ୍ଧ୍ୟାର ଟାଇମ୍ ହେଇଗଲାନ, ମୁଇଁ ଚା ବନଉଛେଁ। ସନ୍ଧ୍ୟା ଟାଇମ୍ ବେଲେ 5, 5:30 ହେନ୍ତା, ହେତ୍କି ବେଳୁ ମୋର୍ କାମ୍ ଆରମ୍ଭ ହେଇଯାଏସି ଫେର୍ ଥରେ। ତ ଇଟା ଦେଖୁନ୍, ମୁଇଁ ଚା ବନେଇ ସାରଲା ପରେ ଅଟା ଚଟକା ଚଟକି କରି ରଖି ଦଉଛେଁ। ଫେର୍ ସନ୍ଧ୍ୟା ବେଲୁ ଯେନ୍ କାମ୍ ଥିସି, ମୋର୍ ପେଣ୍ଡିଂ କାମ୍ ମାନେ ଥିସି, ମତେ ସେଟା ଫେର୍ କରବାର୍ ଲାଗି ପଡ଼ବା। ଆଉ ଇ ଟାଇମ୍ରେ ବି ଯଦି ମତେ ଦୁକାନ୍କେ ଯିବାର୍ ଲାଗି ପଡ଼ଲେ, ସନ୍ଧ୍ୟା ଟାଇମ୍ରେ ତ ପ୍ରାୟ ହଜବେଣ୍ଡ ଥିସନ୍ ଦୁକାନେ, ସନ୍ଧ୍ୟା ଟାଇମ୍ରେ ଫେର୍ ଦୁକାନ୍କେ ଯିବାର୍ ଲାଗି ପଡ଼ଲେ କିନି ମୁଇଁ ଫେର୍ ଦୁକାନ୍କେ ପଲାସି। ତ ମୋର୍ କାମ୍ ଇଆଡ଼େ ଆର୍ ଡିଲେ ହେଇଯାଏସି। ତ ଆପଣମାନେ ଦେଖନ୍, ଆମେ ସବୁ ହାଉସ୍ ୱାଇଫ୍ ମାନେ ଇ କାମ୍ ମାନେ କରସୁଁ, ହେଲେ ଖାଲି ଆମେ ଭାବସୁଁ ଯେ ଆମେ ଏକା ବେଶୀ କାମ୍ କରୁଛୁଁ ବୋଲି। ହେଲେ ପିଲାମାନେ କାଣା ସେମାନେ କମ୍ କାମ୍ କରସନ୍ କେଁ? ଆମେ ତ ଘର୍ ଭିତରେ ଥାଇକିନା କରସୁଁ, ସେମାନେ ତ ସବୁଦିନ ବାହାରକେ ନେଇ ଗଲେ ସେମାନକେ ନେଇ ଚଲବାର୍, ଆମର୍ ଠାରୁ ସେମାନେ ବେଶୀ କାମ୍ କରସନ୍। ତ ହେନ୍ତା ଭାବିକିନା ମୁଇଁ ଯାହା କଲେ ବି ମତେ କିଛି ଖରାପ୍ ନି ଲାଗେ କି ମୁଇଁ ବେଶୀ ଏତେ କାମ୍ କଲି ଯେ ମତେ ଟାୟାର୍ଡ଼ ଲାଗୁଛେ, ମୁଇଁ ହେନ୍ତା ଫିଲ୍ କେବେ ନି କରେ। ଆଉ ଇଟା ଦେଖନ୍, ଫେର୍ ଇଟା ତ ସବୁଦିନିଆ କାମ୍, ଆପଣମାନେ ଦେଖୁଛନ୍, କପଡ଼ା ତ ନିଶ୍ଚୟ ଫୋଲ୍ଡ କରବେ ଏକା, ଯେତେ କପଡ଼ା ଦିନ ଯାକ ଶୁଖେଇଥିବେ ତ ସାଇଜ୍ କିନା ରଖବେ। ଆଉ ଇଟା ହଉଛେ ସନ୍ଧ୍ୟା ଟାଇମ୍ର କାମ୍ ହଉଛେ ଘର୍ କ୍ଲିନିଂଟା। ସକାଲେ ଆଉ ସନ୍ଧ୍ୟାରେ ଦୁଇଥର ନି କରବେ ବେଲେ ଏକା ଘର୍ ସଫା ଏକା ନି ଲାଗେ। ତ ଦେଖନ୍, ଏଇଟା ମୁଇଁ ସବୁ ସଫା କରି ସାରଲା ପରେ ଏଇଟା କଲି ରୁଟି। ଆଉ ମୋର୍ ଆଜି କାଣା ହେଲା କି ମୁଇଁ ଆପଣଙ୍କୁ ଯେନ୍ତା କହୁଥିଲି, ଦୁକାନ୍ ଯଦି କାମ୍ ପଡ଼ବା ବେଲେ ଫେର୍ ମତେ ଯିବାର୍ ଲାଗି ପଡ଼ବା। ଫେର୍ ଦୁକାନ୍କେ ମୁଇଁ ସନ୍ଧ୍ୟା ଟାଇମ୍ରେ ବି ପଲାଲି, ତ ଆସ୍ବାକେ ମତେ ବହୁତ ଲେଟ୍ ହେଇଗଲା। ତ ରାତି ହେଲା କି ଏଟା ମୁଇଁ କପଡ଼ା ସଫା ସାଇଜ୍ କରିଛେଁ, କପଡ଼ା ସବୁ ସାଇଜ୍ କରିକିନା ରଖିଦେଲି। ତାପରେ ଏଇଟା ସାଙ୍ଗେ ସାଙ୍ଗେ 8 ବାଜି ଯାଇଥିଲା ନା, ତାପରେ ରୁଟି ବନେଇଲି। ଆଉ ଏଇଟା ମୁଇଁ ପଣସ ତରକାରୀ କଲି, ବେଶୀ କିଛି ନାଇଁ କରି। ତ ଆପଣମାନକେ ମୋର୍ ଭିଡ଼ିଓ ମାନେ କେନ୍ତା ଲାଗୁଛେ? ଯଦି ଭଲ୍ ଲାଗୁଛେ ତାହେଲେ ପ୍ଲିଜ୍ ଲାଇକ୍, ସେୟାର ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ଆଗକେ ମୋର୍ ଭିଡ଼ିଓ ମାନେ ସବୁ